ସମସ୍ତଙ୍କୁ ଜୁହାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ଆସୁନ୍ ଦେଖମା ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଆମର୍ ତେଲ ନଦୀ ବ୍ରିଜର ସୋନପୁର ସାଇଡ୍‌ରୁ ଅପୋଜିଟ୍ ସାଇଡ୍, ଆମର୍ ମନମୁଣ୍ଡା ସାଇଡ୍‌ର କେତେ କାମ ହେଲାନ ଯେ। ଦେଖୁନ୍, ଇଟା ବ୍ରିଜ କାମର ଲାଟେଷ୍ଟ ଭିଡ଼ିଓ। ଆଉ ଯେନ୍ଟା ରୋଡ ଓଭରବ୍ରିଜ ଯେନ୍ ବନୁଥିଲା ଆମର୍ ମନମୁଣ୍ଡା କଣ୍ଟାମାଲ ରୋଡରେ, ସେ କାମ ଆଜି ତ ନାଇଁ ହେବାର୍, ବାକି ତକ ବ୍ରିଜର ଆମର୍ ଛାତ ଉପରର କାମ ମାନେ ହଉଛେ। ଦେଖୁନ୍ ସେ ଲାଷ୍ଟ ସାଇଡ୍ ତ। ଆଉ ଇଆଡ଼େ ତ ଆମର୍ ସୋନପୁର ସାଇଡ୍‌ରୁ ବ୍ରିଜ ଯେତେ ହେଇଥିଲା ସେତ୍କି ଦୂର ଅଟକିଛେ ତାଲି। ବ୍ରିଜର ଛାତ ଉପରେ କିଛି କାମ ବାକି ଥିଲା, କ୍ରେନ୍ ବି ଲାଗିଛେ। ଆଉ ଆଜି ବି ଇନର୍ କାମ ହଉଛେ। ତାର୍ ବାହାରେ ଆମର୍ ଇ ଜାଗାରେ ଦେଖୁନ୍, ଆମର୍ ଘାସ ପେଚିଂ କାମ ବି ସରିଯାଇଛେ, ଯେନ୍ଟା କି ଆମର୍ ଆଗରୁ ନାଇଁ ସରିଥାଇ। ଆଉ ତେଲ ନଦୀର ଇ ସାଇଡ୍‌ରେ, ମନମୁଣ୍ଡା ସାଇଡ୍‌ରେ ବର୍ତ୍ତମାନ ବି ପାଣି ଟିକେ ଅଛେ, ଯେନ୍ଥିର୍ ଲାଗି କି କାମ କରବାରେ ଅସୁବିଧା ହଉଛେ। ଆଉ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁ ଲାଟେଷ୍ଟ ଅପଡେଟ୍ କାମ ଦେଖବାର୍ ଲାଗି ଆପଣମାନେ ୱେଟ୍ କରୁନ୍, ୱାଚ୍ କରୁନ୍ RV ବ୍ଲଗ୍‌କେ। ଆଉ ଲାଇକ୍ ଆଉ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ।